ଇହାଦେ ଜନମ୍ ନେଇଛେ ଗୋଟେ ତିନିଟା ଗୋଡ଼୍ ଥିବା ବାଛୁର୍ ଛୁଆ। ଏ ଗାଈର ଯେନ୍ ପ୍ରଥମ ଗର୍ଭ ରହିଛେ, ଇହାଦେ ଗୋଟେ ବାଛୁର୍ ଛୁଆ ଜନ୍ମ ନେଇଛେ, ଯେନ୍ ବାଛୁର୍ ଛୁଆକୁ ଦେଖମା ହେଲେ ତିନିଟା ଗୋଡ଼୍ ଅଛେ। ଇହାଦେ ମୋର୍ କ୍ୟାମେରା ପର୍ସନ ତାର୍ ଚିତ୍ର ଦେଖଉଛନ୍, ଦେଖୁନ୍, ଆଶ୍ଚର୍ଯ୍ୟ ଲାଗୁଥିଲେ ବି ଘଟଣାଟା ସତ୍ ହେ। ଇହାଦେ ଗୋଟେ ବାଛୁର୍ ଛୁଆ ଜନ୍ମ ନେଇଛେ, ଯାର୍ ତିନିଟା ହିଁ ଗୋଡ଼୍ ରହିଛେ। ଲେକିନ୍ ବାଛୁର୍ ଛୁଆ ଯେନ୍ ରହିଛେ, ସୁସ୍ଥ ରହିଛେ ଏବଂ ଯେନ୍ ଗାଈ ରହିଛେ, ଗାଈ ମଧ୍ୟ ସୁସ୍ଥ ରହିଛେ। ଲେକିନ୍ ଇହାଦେ ଘଟଣାଟା ଆଶ୍ଚର୍ଯ୍ୟ ଲାଗୁଛେ ଯେ ଯେନ୍ ଗୋଟେ ବାଛୁର୍ ଛୁଆ ଜନ୍ମ ନେଇଛେ, ତାର୍ ଯେନ୍ ଚାରିଟା ଗୋଡ଼୍ ରହିବା କଥା, ଇହାଦେ ରହିଛେ ତିନିଟା ଗୋଡ଼୍। ଇହାଦେ ଘର୍ ଲୋକ୍ ରହିଛନ୍, ଯେ ପରିବାର ଲୋକ୍ ରହିଛନ୍, ଯେ ମାଲିକ୍ ରହିଛନ୍ ଗାଈର, ତାଙ୍କର୍ ସାଙ୍ଗରେ କଥା ଲାଗମା। ମାଉସୀ, ଟିକେ ଆଡ଼େ ଦେଖବେ, କାଁ କହିବେ, ଇ ଯୋଉ ବାଛୁର୍ ଛୁଆ ଏନା ଜନ୍ମ ନେଇଛେ, ଇହାଦେ ତିନିଟା ଗୋଡ଼୍ ରହିଛେ, କାଁ କହିବେ? ବାଛୁରୀ ଛୁଆ ଜନ୍ମ ହେଇଛେ, ତିନିଟା ଗୁଡ଼ ଜନ୍ମ ହେଇଛେ ଆମର୍ ଗୁହାଳରେ। ଗାଈ ତ ସୁସ୍ଥ ଅଛି, ବାଛୁରୀ ଟିକେ ସୁସ୍ଥ ନାଇଁ ଆଉ। ଆଚ୍ଛା। ଆଉ। ଆଚ୍ଛା, ଇ ଯେନ୍ ଗାଈ ରହିଛେ, ଏଇଟା ତାର ପ୍ରଥମ ଗର୍ଭ ରହିଥିଲା କି? ହଁ, ପ୍ରଥମ ଗର୍ଭ ଏଇଟା। ଆଚ୍ଛା। ଫାଷ୍ଟ ଏଇଟା ଜନ୍ମ ନେଇଛି, ତିନିଟା ଗୁଡ଼ ଅଛି। ଆଉ ଗାଈ ସୁସ୍ଥ ଅଛି, ବାଛୁରୀ ସୁସ୍ଥ ନାଇଁ ଆଉ। ବାଛୁରୀ କାଣା ହେଇଛେ? ତିନିଟା ଗୁଡ଼ ଅଛି, ସେ ଉଠି ପାରୁନାହିଁ, ଖାଇ ପାରୁନାହିଁ, କିଛି ନାହିଁ। ଦେଖୁନ୍, ଯେନ୍ ଗାଈ ମାଲିକ୍ ଯେନ୍ କହୁଥିଲେ, ତାଙ୍କର ଯେନ୍ ଗାଈ ରହିଛେ, ଗାଈଟା ସୁସ୍ଥ ଅଛେ, ବାଛୁର୍ ମଧ୍ୟ ଦେଖି ପାରୁଛେ ଏବଂ ଯେନ୍ ହଲଚଲ୍ ବି ହେଇପାରୁଛେ, ଲେକିନ୍ ତିନିଟା ଗୋଡ଼୍ ଥିବାରୁ ତାଙ୍କର ଯେନ୍ ଘର୍ ଲୋକ ରହିଛନ୍, ତାଙ୍କର ଇହାଦେ କହିପାରମା, ସେମାନଙ୍କର କହିବା କଥା ତିନିଟା ଗୋଡ଼୍ ରହିଛେ, ସେ ଖାଇବ କେନ୍ତା ଏବଂ ତାର ଯେନ୍ ରହିଛେ କ୍ଷୀର୍ କେନ୍ତା ପିଇବ, ଇହା ଦେଇକରି ସେମାନେ ଚିନ୍ତାରେ ରହିଛନ୍। କୋଇଡ଼ାରୁ ସୁନୀଲ ପଣ୍ଡା, ଓଟିଭି ଫିଦିନ୍।